ଆମର୍ ଗାଁ ହୋଲି ବ୍ଲଗରେ ଫେର୍ ଥରେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆଉ ଆମର୍ ଗାଁର ହୋଲି ଡ୍ୟାନ୍ସ କାଁ ବୋଲିକରି ମୁଇଁ ଆଜି ଚାଲ ସମସ୍ତଙ୍କୁ ଦେଖାଲି। ଆଉ ଭିଡିଓକେ ସ୍କିପ୍ ନାଇଁ କରି କରି କଣ୍ଟିନ୍ୟୁ ଦେଖ, ଆଉ କେନ୍ଟା ଭଲ୍ ଲାଗଲା ତମେ ମତେ କମେଣ୍ଟ କରି କରି କହେବ। ତ ଚାଲ ଦେଖମା ଆମର୍ ଗାଁ ହୋଲି ସେଲିବ୍ରେଟ କେନ୍ତା ହେଇଛେ। ତମେ ମାନେ ସମସ୍ତେ ଜାଣିଥିବ, ଆମର୍ ପଶ୍ଚିମ ଓଡ଼ିଶାର ଗୁଟେ ବଡ଼୍ ପର୍ବ ହଉଛେ ହୋଲି। ଆଉ ମୁଇଁ ଆଜି ଯାଉଛେଁ ପିଲାମାନକର୍ ସାଙ୍ଗେ ସେଟାକେ ସେଲିବ୍ରେଟ କରବାର୍ ଲାଗି। ତ ଡେରି ନାଇଁ କରିକିରି ଚାଲ ଦେଖମା ଆମେ କେନ୍ତି ହୋଲିକେ ସେଲିବ୍ରେଟ କରୁଛୁଁ ପ୍ରଧାନ ବ୍ଲଗ୍ସରେ। ଇ ବର୍ଷ ପିଲାମାନେ କହେସନ୍ କି ଇଥର ନାଚି ଡାକିକିରି ହୋଲିକେ ସେଲିବ୍ରେଟ କରମା ବୋଲିକିରି। ତ ଇଟା ଦେଖ, ଆମେ ମ୍ୟୁଜିକ୍ ବକ୍ସ ନେଇ ଯାଉଛୁଁ ନଚା ଡେଗା କରବାର୍ ଲାଗି। ଫାଇନାଲି ଆମେ ବକ୍ସ ଧରିକିରି ଗାଁକେ ପଲେଇ ଆସିଛୁଁ। ଆଉ ଦେଖି ପାରୁଥିବ, ଏଟା ଜଣେ ସେଟଅପ୍ କରବାରେ ଲାଗିଛେ। ଆଉ ଚାଲ ଦେଖମା ଆଗକେ ଆଗକେ ଇଏ କେନ୍ତି କେନ୍ତି ସେଟଅପ୍ କରୁଛେ, କାଣା କାଣା କରୁଛେ ଯେ। ଫାଇନାଲି ସବୁ ସେଟଅପ୍ ତ ହେଇଗଲା, ତ ଚାଲ ଟିକେ ବଜେଇ ଦେଖମା କେନ୍ତା ବାଜୁଛେ ଯେ। ସମ୍ବଲପୁରୀ ଗୀତ ବାଜିନ୍ ସାର୍କି ଇଟା ଆମର୍ ପିଲାମାନକୁ ଦେଖି ପାରୁଥିବ କି ପିଲାମାନେ ତରା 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 ହେଇ ବସିଲେନ। ଖୁସି ବୋଇଲେ ଏଟା, ଇଟାକେ ନୁହେଁ ଆମେ ଖୁସି ବୋଲି କହେମା, ଯେନ୍ଟା କି ତମେ ମାନେ ଦେଖି ପାରୁଥିବ କେତେ ପିଲାମାନେ କେତେ ଖୁସି ହେଇକିରି ନଚା ଡେଗା କରିଛନ୍ ଯେ ଭାଇ, ଅସଲି ଖୁସି ତ ଭାଇ ପୁରା ଦିଲ୍ରେ ଏକା ଲାଗି ଯାଉଛେ ଭାଇ। ଇ ସମ୍ବଲପୁରୀ ଗୀତକେ ଏମାନେ ଯେନ୍ତା ହିସାବରେ ନାଚୁଛନ୍ ଯେ ସ୍ୱର୍ଗର ଅପ୍ସରୀ ମାନେ ରମ୍ଭା ମେନକା ଉର୍ବଶୀ ବି ସମ୍ଭଲେ ନାଇଁ ପାରନ୍, ଆସିକିରି ଆମର୍ ସାଙ୍ଗେ ସାମିଲ ହେଇକିରି ନାଚି ଦେବେ ଲେଖେନ୍ ଲାଗୁଛେ। ଆମର୍ ପିଲାମାନକୁ ଦେଖି ପାରୁଥିବ, ଯେନ୍ତା ନଚା ନାଚୁଛନ୍ତି ବୁଆ, ବେମାରିଆ ମାନେ ବି ଯଦି ଥିବେ ବୋଇଲେ ନାଇଁ, ସାଙ୍ଗେ ସାଙ୍ଗେ ଟେଡ଼ିଂ ନାଚି ଦେବେ ରେ ବୁଆ, ଏନ୍ତା ହିସାବରେ ନାଚ ନାଚୁଛନ୍ ଯେ। ତ ଚାଲ, ଦେଖି ପାରୁଥିବ ଏଟା କେତେ ମଜା ମସ୍ତିରେ ନାଚୁଛନ୍ ଯେ। ଏବେକା ଟିକେ ଚାଲ ନଜର ପକାମା ଆମର୍ ଓଡ଼ିଶୀ ଡ୍ୟାନ୍ସ ଉପରେ। ଇ ପ୍ରକାରର ଡ୍ୟାନ୍ସ। ଆଉ ଯାହାକେ ଡ୍ୟାନ୍ସ ନାଇଁ ଆସବା, ସେମାନେ ମାନେ ବି ଫିଲହାଲ ଇ ପ୍ରକାରର ଉପାୟ କର ଯେ ସେମାନେ ମାନେ ବି ଏନ୍ତା ଡ୍ୟାନ୍ସ ନାଚି ପାରବ। ଆଉ ଦେଖି ପାରୁଥିବ କେନ୍ତା ହିସାବରେ ଡ୍ୟାନ୍ସ ହଉଛେ ଯେ। ଇଟା ହଉଛେ ଆମର୍ ଛୋଟ ବ୍ରଦର ଯେନ୍ ନାଗିନ୍ ଯେନ୍ ଡାନ୍ସ ନାଚୁଛେ, ଆଉ ଯେନ୍ତା ହିସାବରେ ତ ବୁଆ ସେ ନାଗ ଲେଖେନ୍ ଫଁ ଫଁ କରୁଛେ ଯେ ମହା ମୁସ୍କିଲ। ଆଉ ପିଲାମାନେ ଟିକେ ହାଲିଆ ହେଇଯାଇଥିଲେ ନ, ସେଥିର୍ ଲାଗି ଆମେ କରିଥିଲୁ ପିଲାମାନଙ୍କର୍ ଲାଗି ଦହି ପାନି। ଆଉ ଦେଖି ପାରୁଥିବ ଏଇଟା କେନ୍ତା ହିସାବରେ ଆମରଟା ଚାଲିଛେ ପ୍ରୋଗ୍ରାମ। ଇ ଦହି ପାନି ପିଇକିରି ଆମର୍ ବୁଢ଼ା ବୁଢ଼ୀ ମାନେ ବି ଜୁଆନ୍ ହେଇଯିବେ ଲାଗୁଛେ। ଆଉ ଏପଟେ ଏଇଟା ଦେଖୁଥିବ, ଝିଅ ମାନେ ବି ଆସିଛନ୍ ହୋଲି ଖେଲବାର୍ ଲାଗି। ବହୁତ ଦିନ ପରେ ଏତେ ଖୁସିର ମାହୋଲଟେ ଆସିଛେ, ସେଥିର୍ ଲାଗି ଆମେ କିଛି ସ୍ମୃତି ରଖବାର୍ ଲାଗି ଏଇଟା ଦେଖ, ଆମେ ହେଇ ଦେଇଛୁଁ କିଛି ସେଲଫି ଫଟୋ। ଆଉ ଫାଇନାଲି ଦେଖି ପାରୁଥିବ ଆମର୍ ସେଲଫି କେନ୍ତା କେନ୍ତା ହିସାବରେ ଘିଚା ହଉଛେ ଯେ। ଆଉ ଦହି ପାନି ପିଇଲେ ଭାଇ କାଣା ଶକ୍ତି ମିଲୁଛେ, ଚାଲ ମୁଇଁ ତମକୁ ଦେଖଉଛେ। ଆଉ ଦେଖ, ଏଇଟା ପିଲାମାନେ ସବୁ ଏଇଟା ବସିଛନ୍, ମିଟିଂ କରୁଛନ୍ କାଣା କାଣା କରବେ ଯେ। ଏବେକା ଟାଇମ୍ ହେଇଗଲାନ, 2:30 ବଜି ଗଲାନ। ଆଉ ଏଇଟା ଦେଖି ପାରୁଥିବ, 2:30 ବଜେ ପରେ ଏଇଟା ବକ୍ସ ଫକ୍ସ ଏଇଟା ସବୁ ଖୋଲି ଖୋଲା କରି ଆମେ ନେଇ ଦଉଛୁଁ ବକ୍ସ। ଆଉ ଏମାନେ ଆସିଲେ ଆମେ ଯିମୁ ଗାଧି। ତ ଇଆଡ଼େ ଚାଲ ଟିକେ ନଜର ପକାମା, ପିଲାମାନେ କାଏଁ କାଏଁ କଥା କହୁଛନ୍ ଯେ ଟିକେ ଶୁନମା। ଇ ତାକର୍ ଆକ୍ଟିଂରୁ ତମେ ମାନେ ଜାନି ପାରୁଥିବ, ଯେନ୍ତା ହିସାବରେ ହାତ ଗୋଡ଼ ହଲଉଛନ୍, କଥାବାର୍ତ୍ତା ହଉଛନ୍ ଯେ କିଛି ଗୁଟେ ଗମ୍ଭୀର ମସଲାରେ ଏମାନେ କଥାବାର୍ତ୍ତା ହଉଛନ୍। ଆଉ ଯେନ୍ତା ହିସାବରେ କଥାବାର୍ତ୍ତା ହଉଛନ୍, ତ ଆମର୍ ଗାଁର ବନ୍ଧା ମାଝି ମାନେ ବି ଏନ୍ତା ହିସାବରେ କଥାବାର୍ତ୍ତା ନାଇଁ ଲାଗୁଛନ୍, ଯେନ୍ତା ହିସାବରେ କଥା ଲାଗୁଛନ୍। ଆମେ ବର୍ତ୍ତମାନ ଏଇଟା ବାହାରି ପଡଲୁନ ନଦୀକେ ଗାଧି ଯିବାର୍ ଲାଗି। ଆଉ ଦେଖି ପାରୁଥିବ, ଆମେ ଏଇଟା ଗୁଟେ ଥିରେ ଚାରଟା ଲୋଡ଼ିଂ ହେଇକିରି ଆମେ ଯାଉଛୁ ନଦୀକେ ଗାଧି। ତ ଚାଲ ଦେଖମା ଆଜି ଆମର୍ ଗାଁ ନଦୀ କେନ୍ତା ଦିଶୁଛେ, ମୁଇଁ ତମକୁ ମାନଙ୍କୁ ଦେଖାମି। ଯେନ୍ ମାନେ ନଦୀ ନା ଦେଖି ଟିକେ ଭଲସେ ଆଖି ଫାଡ଼ି ଫାଡ଼ି ଦେଖିନେବ। ତ ଚାଲ ଦେଖମା ଆମର୍ ଗାଁ ନଦୀ। ଆମେ ବର୍ତ୍ତମାନ ପହଞ୍ଚି ଗଲୁନ, ତମେ ମାନେ ଦେଖି ପାରୁଥିବ ନଦୀକେ। ଆଉ ଚାଲ ଦେଖମା ଆମର୍ ଗାଁ ନଦୀ କେନ୍ତା ଦିଶୁଛେ ଯେ। ଆଉ ଇ ଦୁଇ ଲୋକ ଏଇନେ କାଣା କରୁଛନ୍ ଯେ ଟିକେ ଦେଖିଦେମା। ଓ ମାଇ ଗଡ୍, ଏନେ ମାନେ ଚାଉମିନ କେନୁ ପାଇଲେ କେଜାନ ଦଉଛନ୍। ଆଉ ଭାଇ, ଆମର୍ ନଦୀର ପାନି ତ ଯେନ୍ତା ଦିଶୁଛେ ଯେ ଭାଇ, ଗାଧି ଦେଲେ ପୁରା ଧୂପ୍ ଫର୍ ଫର୍ ହେଇକିରି ଭିତରୁ ବାହାରି ପଡବ ରେ ବା, ଯେନ୍ତା ଦିଶୁଛେ। ତ ଏଇଟା ଥିଲା ଆମର୍ ହୋଲି ଖେଲ। ତ ଯଦି ଆମର୍ ହୋଲି ଭ୍ଲଗ ଯଦି ଭଲ୍ ଲାଗଲା ହେଲେ ଗୁଟେ ଲାଇକ୍, କମେଣ୍ଟ, ସେୟାର ଟେ କରିଦେବ। ଆଉ ଆମର୍ ସାଙ୍ଗେ ଯେନ୍ ମାନେ ଏଇଟା ନୂଆ ଦେଖୁଛ, ତ ଆମର୍ ପ୍ରଧାନ ଭ୍ଲଗ୍ସକେ ସବସ୍କ୍ରାଇବ କରିକି ବେଲ୍ ଆଇକନ୍ କେ ଦବେଇ ଦେବ। ତ ଚାଲ ଭାଇ, ଫେର୍ ଗୁଟେ ମିଲବା ନୂଆ ଭିଡ଼ିଓରେ। Thank you.